କୁହ ସମାଚାର ବୋଲେ କେନ୍ତା କାମ? ସମାଚାର ବୋଲେ କେନେ କରସନ୍? କରସନ୍ ଯେ। ଗୋପପୁରର ସମାଚାର ବୋଲୁଛନ୍। ଗୋପପୁରର ସମାଚାର। ହଏ। କାଣା କହେସନ୍ ଯେ ତୁଇ ହେଲେ କହିଦେବୁ। ମୁଇଁ ଜାନେ କୃଷ୍ଣ ନାଇଁ ବାହାରେ। ତାକର୍ ସାଙ୍ଗେ ତ ସବୁବେଲେ କଥାବାର୍ତ୍ତା ହଉଛେ। ନାଇଁ, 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 ମୁଁ ଜାନଲେ ନା ବହୁତ କେ। ବୋଇଲେ କହିଦେବାର ପଡବା ସମାଚାର। ହାଁ? ବୋଇଲେ ବୃନ୍ଦାବନ, ଗୋପପୁର, କେତେ କାଣା ମାନେ ଏଟା ମାନେ ପଚରସନ୍। ନାଇଁ କେଁ? ଇ ଗୋପପୁର ମଥୁରା ଚଉରାଶି କୋଶରେ ଗୋପୀ ଗୋପାଳଙ୍କର ମେଳା। ଗୋପ ସମାଚାର ବୋଇଲେ, ଗୋପରୁ ମଥୁରା ହେଲା ଯେ 84 କୋଶ, ଆର୍ ମଥୁରାରୁ ବୃନ୍ଦାବନ ହେଲା ଯେ 84 ଯୋଜନ। ହଁ, ଆମେ ସେନା ନେସୁଁ ଆର୍ ହଲ୍ ବୁଲ୍ ଚରାସୁଁ। ଧେନୁ ବୋଇଲେ ଯେ ହଲ୍ ବୁଲ୍‌କେ କୁହାଯାଏସି। ହଲ୍ ବଲଦ ଲୋ, ହଲ୍ ବୁଲ୍ ଆମେ ସେନାକେ ନେସୁଁ ଆର୍ ଚରାସୁଁ। ଆର୍ 90 ଲକ୍ଷ ଘର ଅଛେ ଯେ ସେ ଗୋପପୁର ନ, ଆର୍ 16 ସହସ୍ର ଗୋପାଳଗଣ ମାନେ ଅଛନ୍। 16 ସହସ୍ର ଗୋପାଳଗଣ ମାନେ ଅଛନ୍। ସେ ବାଲକୃଷ୍ଣ ଗୋଟେ ଏଠି ଆସଲା। ସେ ବାଲକୃଷ୍ଣ ଭଇ, ସେମାନେ କୃଷ୍ଣ କଲାରେ କେତେ ଗୋଟେ ଭାତ ମୁଦ୍ରା ଅର୍ପଣ କଲେ ବା ଦେଖବା। ହରି ବୋଲ। ଆଉ କଣ ସରସ୍ୱତୀ ସଦା ସର୍ବଦା କଣ୍ଠରେ ବିରାଜମାନ କରୁଥିଲା ଦେଖବା। ହରି ବୋଲ। ତାଙ୍କୁ ମା ଛତ୍ରକାଳୀ ଛତ୍ର ବାହାର କରି ବିରାଜମାନ ଦେଖବା। ହରି ବୋଲ। ହେଲେ ସେ ବା, ହେଲେ ଯେ 90 ଲକ୍ଷ ଘର ଭିତରୁ ଆମର ନନ୍ଦ ଗୌର ମାନେ କେତେ ଘର ଅଛନ୍? କେତେ ଘର? ମାତ୍ର 12 ଘର ଏନ୍ତା ଅଛନ୍। 12 ଘର। ହଏ। ଆରୁ ବାକିଟା? ବାକିଟା ନାଇଁ ନା, ହେତ୍କି ଅଛନ୍ ଆମେ ନନ୍ଦ ଗୌର ମାନେ। ଆର୍ ବାକି ଅଲଗା ଜାତି ଅଛନ୍। କାଁ ଜାତି? କାଁ ଜାତି? କେତେ ବ୍ରାହ୍ମଣ, କେତେ କାଁ କାଁ ଅଛନ୍। 90 ଲକ୍ଷ ଘର ବୋଇଲେ କାଁ ପାଖେ ଅଛି ବୋଲୁଛନ୍। ବୋଇଲେ ତମେ 12 ଘର ଅଛ ମାତ୍ର। ହଏ। ଆର୍ ସେନେ କେତେ ପ୍ରକାର ଗାଁ ବୁଇ ମାନେ ଥିଲେ? କେତେ ପ୍ରକାର? କେତେ ପ୍ରକାର ଗାଁ ବୁଇ ଥିଲେ? ଅଲଗା ପୁରା ଲୋକ ଆଇଲେ ଠେସୁଥିବେ ବୁଆ। ଆରେ ଠେସ ଦେବ, ଆମେ ରାଜା ଘରେ ଥିଲୁ, ରାଜା, ରାଜା। 12 ଘର ଅଛ। ମାନେ ଆମର ତଲେ ସେମାନେ ଚଲୁଥିଲେ। ହଏ, ବୁଝିଲ? ଆର୍ ସେନେ କେତେ ପ୍ରକାର ଗାଁ ମାନେ ଥିଲେ? କେତେ ପ୍ରକାର ଗୋ? ଇ ଧବଲ ଶ୍ୟାମ।